ଭଲେ ଥ। କାଣା କହେମି ମହାରାଜ ମୋର୍ ଦୁଃଖର କଥା। ଆବେ ପୁଅ, ଓଇ, ଇଟା ତୋର ବୁଆ ସାଙ୍ଗେ ଯାବା? ଇଟା ତୋର ବୁଆ ସାଙ୍ଗେ ଯାବା କେଁ? କାଁ ହେଲା ବାପା? ଆବେ, ସବୁ କରବ ପଛେ କେବେ ବିହା ନାଇଁ ହେବ, ବୁଝଲୁ? ବିହା ନାଇଁ ହେବ? ଇ ଘରର କାମ ବୁତା ସବୁ ମୁଇଁ କରମି? ଆର୍ କିଏ କରବା? ତମେ ହିଁ କରବ। ଦେଖ ତ, ବିହା ହେଇକରି କେଡ଼େ ଦୁଃଖ ପାଉଛେଁ ଯେ। ବାପା। ହାଁ? ମୁଇଁ ଗୁଟେ କଥା କହେମି? କାଣା ବୋ? ଆମର ଇଟା ଯାତ୍ରା ଦିନ ହଉଛେ। ହଁ। ବୋଇଲେ ଟଙ୍କା 500 ଦିଅ ତ। ଯାତ୍ରା ଦିନ ଟଙ୍କା 500 ତୁଇ କାଁ କରବୁ ବୋ? ବୁଆ, ଟଙ୍କା 500 ଦେଇ ନାଇଁ ପାର। କାଁ କରବୁ ତୁଇ? ବୁଆ, ଟଙ୍କା 500 ଦେବ ବୋଇଲେ ମୋର୍ ଗର୍ଲଫ୍ରେଣ୍ଡକେ ଓୟୋ ନେମି। ଦେଖୁନ୍ ମହାରାଜ, ଇତାକେ ଦେଖୁନ୍, ଗର୍ଲଫ୍ରେଣ୍ଡ ଦେଖୁନ୍। ଓୟୋ ନେଇକରି ଯିବା ପରେ। ଆଉ କେନ୍ କରି ଯିମି ସେ? ବେଟା ଅଣ୍ଡା ଛୁଆ, ତୁଇ ଜନମ ହେଇଛୁ ଯେ ବଡ଼ କଥା, ବୁଝଲୁ? ଇହାଦେ କାମ କରି କରି ମଲିନ, କିଏ ହେଲେ ମୋର୍ ଘରକେ ଚାକର ହେଇକରି ଆନ୍ତା ଯେ? ଆରେ ବାପା, କେବେ? ପେପର ଥି ଦେଇ ଦେଇଛେ। ଆଁ? ପେପର ଥି ଦେଇ ଦେଇଛେ। ଓ, ପେପର ଥି ଦେଇଛୁ? ହଁ। ଆଚ୍ଛା, ଠିକ ଅଛେ। ଆସୁ କେବେ ଆଇବା ଯେ? ବାପା। ହଁ। ଏ ବାପା। କାଁ ହେଲା ବେ? ବାପା। ଏବେ କେତେ ଥର ବାପା, ବାପା ବୋଲବୁ? ଟଙ୍କା 500 ଦିଅ ନ। ନାଇଁ ନ ପଇସା ପତର ମନୁ, ଯା। ଦିଅ ନ ବାପା। ଆବେ, କହିଲି ପରା ନାଇଁ ନ ବୋଲିକରି। ତୁମର ବାପା କିଏ ଅଛେ? ହଁ? ତୁମର ବାପା କିଏ ଅଛେ? ହଁ? ପଇସା ଟଙ୍କା 500 ମାଗୁଛେ। କଣ ନି ମାଗବା? ମାରି ଦେଲା ରେ ବୁଆ। ଇନୁ ଏଡ଼କି ଟିକେ ଟେନସନ ଅଛେ, ଫେର ଟଙ୍କା 500 ମାଗୁଛେ। କିଏ ହେଲେ ମୋର୍ ଘରକେ ଚାକର ହେଇକରି ଆତା? କିଏ ଗୁଟେ ଆସ ରେ ମୋର୍ ଘରକେ ହେଲେ। ଆବେ ଗୋ, ପେପର ଥି ଦେଇ ଦେଇଛେ। ପେପର ଥି ଦେଇଛେ? ହଁ। କେତେ ଥର ପେପର ଥି ଦେବୁ ଯେ? କିଏ ଗୁଟେ ଆସମି ବୋଲତା। ଯେନ୍ ଦିନୁ ପାଏଲୁ ନନି ନୂଆ ଲଭର, ଯେନ୍ ଦିନୁ ପାଏଲୁ ନନି ନୂଆ ଲଭର, ସେ ଦିନୁ ହେଇଗଲି ଧନ ମୁଇଁ ବେକାର, ସେ ଦିନୁ ହେଇଗଲି ଧନ ମୁଇଁ ବେକାର, ସେ ଦିନୁ ହେଇଗଲି ଧନ ମୁଇଁ ବେକାର, ସେ ଦିନୁ ହେଇଗଲି ଧନ ମୁଇଁ ବେକାର। ମହାରାଜ, ମୋର୍ ଜୁହାର ଘିନ ମହାରାଜ। ଜୁହାର। ଭଲେ ଥା, ଭଲେ ଥା। ଜୁହାର, ଜୁହାର ଆଜ୍ଞା। ଆରେ ଜୁହାର। ବସୁନ୍ ଆଜ୍ଞା, ବସୁନ୍। ଏ, ଇକୋ କାଟ ତବ, ଡିଲେ କାଟି ଦେ, ହଁ, ବିଲକୁଲ କାଟ। ହଁ। ଆଜ୍ଞା, ବସୁନ୍। ଓ, ବସମା କାଏଁ ନା? ବଢ଼ିଆ କଥା ହେ, ଯାହା ବି ହଉ, ବସବାର୍ ଲାଗି କହେଲ, ମଜା ଲାଗଲା। ଆଚ୍ଛା, ଆଉ କେନ୍ତା ଧାନ ପାନ କେନ୍ତା ହେଇଛେ? ଧାନ ହେଇଛେ ଖୁବ ବଢ଼ିଆ ବୋଲୁନ୍ ତ। ଆଉ ପାନ କେନ୍ତାଟା ଖାଏସନ୍? ପାନ ବେଲେ ବିଡ଼ିଆ ମିଠା ଖାଏସି ଆଜ୍ଞା। କେବେ ମୂଷା ମରା ମିଶେଇକରି ଖାଇ ଦେଖ। ଏଁ? ମଜା ପଲେଇ ଆଇବା। ମୂଷା ମରା? ହଁ। ଆପଣ କମେଡି କରୁଛନ୍ ଆଜ୍ଞା? ହଁ, ଛୁଆ ବେଲୁ। ଯେ, ଇ ବୁଆ। ଇଟା କାଣା ଗୁଟେ ପୁଷିଛ କାଁ? ନାଇଁ ହୋ, ଇଟା ମୋର୍ ପୁଅ ହେ। ପୁଅ, ଏଇ କଥାବାର୍ତ୍ତା ବି ଲାଗ୍ସି? ହଁ, କଥା ଲାଗ୍ସି ଜି। ହଏ, ହଏ, ଲାଗ୍ସି। ଇ ବୁଆ, ହାତରେ ସତେ କଥା ଲାଗୁଛେ, ମୁଇଁ ରିଚାର୍ଜ କରବାର କେ ବଡ଼ ଆଗେ ବୋଲୁଥିଲି। ଏ, ଭାଇ, ଶୁନ, କଥା ଶୁନ। ଆଁ? କହେମି କଥା ଦେ। କହ। ମୁଇଁ ଗୁଟେ ଟିକେ ଜୋର ସେ କହବ, ହେନ୍ତେ ନା ସୁଭବା। ଆର୍ ମତେ ହେତେ ସିକ୍ରେଟ କଥା କେତେ ୱାର୍ଡ କେ କୋଡ କହେବୁ କାଁ? ଟୁକେଲ ଭଲ ପାଏସି। ତୁଇ ଟୁକେଲ କେ ଭଲ ବି ପାଏସୁ? ହଁ। ତତେ ତ କିଏ ଜୋର ସେ I love you କହେଲେ ମରି ଯିବୁ ବେ। ତୁଇ କାହାକେ ଭଲ ପାଏତୁ? ଟିକେ ହେଲ୍ପ ଦରକାର। ମୋର ହେଲ୍ପ ଦରକାର? କହ, କାଣା ହେଲ୍ପ କରି ପାରେଁ ତତେ, କହ। ମୋର୍ ବାପାନୁ ଟଙ୍କା 500 ମାଗି ଦେନ। ତୋର୍ ବାପାନୁ ଟଙ୍କା 500 ମାଗିଦେମି? ଶୁନ ତ। ହଁ। ଏତେ ପଇସା ବି କାଁ କରବା? ଉପରେ ନେଇକି ଯିବା। ଏ ତୋର୍ ବୁଆ ଏ, ତତେ ନା ଦେବାର, ହେଟା ମୋର୍ ମାମୁଁ ଆଏ ଯେ ମତେ ଦେବା କାଁ ନା ବୋ? ଦେଖ, ଆରେ ସାଇଲେଣ୍ଟ ୟାର। ଏ! ଶୁନ ତ। ହଁ। ଇ ଏନ୍ତେ ଚଲସି କି ଚାର୍ଜ ବସାବାର କେ ପଡସି? ନାଇଁ ଆଜ୍ଞା, ଏନ୍ତା ଚଲସି। ଏନ୍ତା ନା? ବସୁନ୍, ବସୁନ୍ ଆଜ୍ଞା। ହଁ, ବସମା ଯେ, ହଁ। କାଁ କରବେ ଆଜ୍ଞା? ହଁ। ବଡ଼ା ଦୁଃଖର କଥା ହେ। କାଁ ହେଲା, ଡେଲିଭରି ଅଛନ୍ ଭାଇ? ନାଇଁ ଆଜ୍ଞା। ହଁ? ଏ ଦେଖୁନ୍ ତ, ଏ ଘରର କାମ ବୁତା ମତେ ସବୁ କରବାର କେ ପଡୁଛେ। ଆଚ୍ଛା, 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 ମାଇଝିଟା କର ଦୁଃଖ ବୋଲ। ଓହୋ। କିଏ ଗୁଟେ ହେଲେ ଚାକର ହେଇକରି ମୋର୍ ଘରକେ ଆତା। ଆଁ? କିଏ ଗୁଟେ ଚାକର ହେଇକରି ମୋର୍ ଘରକେ ଆତା। ବା, ମୁଇଁ ଆଇଲି ପରେ ହୋ। ଓହୋ, ତମେ ଚାକର। ଏବେ। ଆଁ? ଉଠ। ବେଟା, ତୁଇ ଚାକର କାମ କରବାର ଲାଗି ଆଇଛୁ? ହଁ, ମୁଇଁ ଚାକର କାମ କରବାର ଲାଗି ଆଇଛେଁ। ଆବେ, ଚାକର କାମ କରବାର ଲାଗି ଆଉ ଚୌକିରେ ବସବୁ? ଇବା କାଣା ଡାଇରେକ୍ଟ ତୁମର ମୁଡ଼େ ପାଇ ହେଇତି କାଁ? ଆବେ, ମାଲିକ ମାନେ ଚୌକିରେ ବସନ୍, ବୁଝଲୁ? ଆଚ୍ଛା, ଆଚ୍ଛା। ମାଲିକ ମାନେ ଚୌକିଥି ବସନ୍। ହଁ। ଆଉ ଚାକର ମାନେ ଏନ୍ତା ତଲେ ଠିଆ ହେସନ୍। ହଁ। ବୋଲେ ଠିକ୍ ଅଛେ, ହେନ୍ତା କିଛି ନାଇଁ ସେ। ତୁମେ ଚୌକିଥି ବସିଛ, ତୁମେ ଚୌକିଦାର ହୋ, ମୁଇଁ ଜମିନ ଥି ଠିଆ ହେଇଛେଁ, ମୁଇଁ ଜମିଦାର ହେ। ମୁଇଁ ଚୌକିଥି ବସିଛେଁ। ଜମିଦାର ଶ୍ରୀ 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 ତିନିଟା ଶ୍ରୀ ଯୋଜୋ। ଆଚ୍ଛା, ଶୁନ ତ। ହଁ। ତୁଇ ସତେ ଚାକର କାମ କରବାର ଲାଗି ଆଇଛୁ? ସତେ ବେଲେ କାଣା ଆଉ ଟାଟୁ କୋଟି ହେଇକରି ଆମି କାଁ? ନାଇଁ ବୋ, ଏନ୍ତା ଗେଟଅପ୍ ଫିଟଫାଟ ଦେଇଛୁ ଯେ। ଗେଟଅପ୍ ବେଲେ କାଣା, ମୁଇଁ ଟିକେ ବ୍ରାଣ୍ଡେଡ ଚାକର, ହଁ। ବ୍ରାଣ୍ଡେଡ ଚାକର। ହଁ। ଆଚ୍ଛା, ଶୁନ ତ। କାଣା? ଆଗରୁ କାର କାର ଘରେ କାମ କରୁଛୁ? ଆଗରୁ କୋ ଲୋକର ଘରେ କାମ କରିଛେଁ। କାର ଘରେ କାମ କରୁଛୁ? ମୁଇଁ ପହେଲା ତ ଅମିତାଭ ବଚ୍ଚନ ଘରନ କାମ କରୁଥିଲି। ଇଏ ବୁଆ, ଅମିତାଭ ବଚ୍ଚନ ଘରେ କାମ କରୁଥିଲୁ? ହଁ। ହେନୁ କାଁ କରି ଛାଡ଼ିଦେଲୁ? ଆଉ ଏତେକେ ଚାହା ଦେବାର ଲାଗି ବି ମତେ ସିଢ଼ି ତି ଚଢ଼ି କରି ଦେଇକରି ଯିବାର୍କେ ପଡ଼େ ହୋ। ହେଡ଼କିଟେ ଡେଙ୍ଗଟେ ମୁନୁଷ, ତାଲ ଗଛ ଏଡ଼େ 6.5 ଫୁଟ ଜାନିଛ? ହଁ। ହଁ, ଏନ ସିଢ଼ି ତି ଏନ୍ତା ଠିଆ ହେଇକରି ମତେ ଚାହା ଦେବାର୍କେ ପଡ଼େ। ମୁଇଁ ନାଇଁ ବୋଇଲି, ମୁଇଁ ପଲେଇ ଆଇଲି। ଆଚ୍ଛା। ହଁ। ଆଚ୍ଛା, ତାରପରେ ଆଉ କାର ଘରେ କାମ କରୁଛୁ? ତାରପରେ ମୁଇଁ କେଟରିନା କେଫ ଘରନ କାମ କଲି। ଏ ବୁଆ ଗୋ। କାଁ ହେଲା, କାଁ ହେଲା? କେଟରିନା କେଫ ବୋଲଲୁ ତ? ହଁ ଯେ ତୁଇ ଉସତ ହେବୁ, କାମ ମୁଇଁ କରିଛେଁ ଆଉ। ଆଚ୍ଛା, ତୁଇ କରୁଥିଲୁ? ଆରେ ମୁଇଁ କାମ କରୁଥିଲି, ମୁଇଁ ଉସତ ନାଇଁ ହେବାର ଦେଖୁଛୁ। ହେନୁ କାଁ କରି ଛାଡ଼ଲୁ? ଏକ୍ଚୁଆଲ କାଁ, କେଟରିନା କେଫ ଭିତରେ ବିହା ହେଇଗଲା ହୋ। ହଁ। ବେଲେ ମୁଇଁ ଅନାଥ ହେଇଯାଇଛେଁ ତ, ବେଲେ ହେଥିର୍ ଲାଗି କାମ ଛାଡ଼ିଦେଲି। ଓହୋ, ହେଥିର୍ ଲାଗି ଛାଡ଼ିଦେଲୁ। ହଁ। ଆଚ୍ଛା, ଶୁନ ତ, ଗୁଟେ କଥାଟେ ବତା। ହଁ ଆଜ୍ଞା। ଆଚ୍ଛା, ତୁଇ ଭଲସେ ବେଲେ, ଭଲସେ, ହଁ, କାଣା କାମ କରି ପାରସୁ? ମାନେ ପୁରାପୁରି ଭଲସେ କାଣା କରି ପାରସେଁ? କାଣା କରି ପାରସୁ? ମାନେ ଯେନ୍ କାମ ଥି କି କେବେ ତାର ମାନେ ପ୍ରୋବ୍ଲେମ ନାଇଁ କି କମ୍ପ୍ଲେନ ନାଇଁ ବୋଲ। ନାଇଁ ହେବାର କଥା। ପୁରାପୁରି ଭଲସେ। ହଁ। ଖାଇ ପାରସି ଆଉ ଶୁଇ ପାରସି। ହଁ? ଆବେ ଖାଇବୁ ଆଉ ଶୁଇବୁ ତ କାମ କରବା କେବେ? ଉବା ତମେ ପରେ କରୁଛ ହୋ, ଦୁଇ ଜଣ କେତେ ମାଲ ଲଢ଼ମା ଫେର୍? ମାଲିକ ଆବେ ମୁଇଁ। ହଁ, ମାଲିକ ତ କାଣା ତମକୁ କରି କରି ଯାତ୍ରା ଦେଖାମି କାଁ? ଆଚ୍ଛା, ଆଚ୍ଛା। ହଁ। ଆଚ୍ଛା, ଶୁନ ତ। କହ। ଆବେ! ବେ, ମାଲିକ ମାନେ ବସନ୍, ବୁଝଲୁ? ତ ମୁଇଁ ବସଲେ ଏନ ତମକୁ କାଁ କରେଣ୍ଟ ମାରୁଛେ ନା ହୋ? ଛଟପଟେ ହଉଛ ଯେ। ଆଚ୍ଛା, ଶୁନ ତ। ହଁ। ତୋର ନାଁ କାଣା ରେ ବାବୁ? ମୋର୍ ନାଁ କଇଁଟୁରାମ ବାଘମାରେ। ଆଁ? କାଁଟା? ହେଁ, କାଣା? ମୋର୍ ନାଁ କାଣା? କଇଁଟୁରାମ ବାଘମାରେ? ଏନ୍ତା ଗୁଟେ ଥିସି କାଁ? ମୋର୍ ନାଁ କଇଁଟୁରାମ ବାଘମାରେ। ଆଚ୍ଛା, ତୋର ନାଁ ବୋଇଲେ ମତେ କାଣା ଗାଁର ଲୋକମାନେ, ଏ, କାହିଁ ଯାଉଛୁ ବୋ ବୋଲବେ? ଆଚ୍ଛା, ଆଚ୍ଛା। ହଁ। ତୋର ନାଁ କଇଁଟୁରାମ ବାଘମାରେ? ହଁ। ଆଚ୍ଛା, ତୋର ବାପାର ନାଁ? ମୋର୍ ବାପାର ନାଁ କଇଁଟୁରାମ ଭାଲୁମାରେ। ହଁ? ହଁ। ଆବେ ତୋର ନାଁ କଇଁଟୁରାମ ବାଘମାରେ। ହଁ। ତୋର ବାପାର ନାଁ କଇଁଟୁରାମ ଭାଲୁମାରେ। ଭାଲୁମାରେ। ଆବେ ନାଁ ଗୁଟେ ଆଉ ଟାଇଟଲ ଅଲଗା ଅଲଗା। ଇବା, ତମର ନାଁ କାଣା ଯେ? ମୋର୍ ନାଁ ବିଶ୍ଵ ବଗର୍ତ୍ତି। ବେଲେ ତମର ବୁଆ ନାଁ ଯଶୋବନ୍ତ ବଗର୍ତ୍ତି ହେଇଥିବା। ହଁ। ତମେ ବଗର୍ତ୍ତି ତି ରହିଗଲ। ହଁ। ନାଇଁ, ମୋରଟା ଟିକେ ଡେଭଲପ ହେସି। ମୋରଟା ଟିକେ ଟେକ୍ନୋଲୋଜି ହିସାବେ 5G, 4G title ମାନେ। ହଁ। ମୋରଟା ବଦଲୁଥିସି। ମୋରଟା ଯେନ୍ତା କଇଁଟୁରାମ ବାଘମାରେ, ମୋର୍ ବୁଆ ନାଁ କଇଁଟୁରାମ ଭାଲୁମାରେ, ହେନ୍ତା ମୋର୍ ଛୁଆ ଯଦି ହେବା, ତାର୍ ନାଁ ଦେମି କଇଁଟୁରାମ କୁକୁଡ଼ା ମାରେ। ତାର୍ ଛୁଆ ହେବା, ଆମେ ଦେମୁ ତାର୍ ନାଁ କଇଁଟୁରାମ କୁକୁର ମାରେ। ତାର୍ ଛୁଆ ହେବା ଯେତେ, ହାଁ? ବୁଝଲି, ବୁଝଲି। କାଣା? ବେଟା ପଶୁ ଖାନଦାନ ନୁ ଆଇଛେ ରେ। ନିଜେ ବେଟା ହାତୀ ଲେଖା ଦିଶୁଛେ, ମତେ ପଶୁ ବୋଲସି। ତତେ ତ ଦେଖ, ଏଟା ତୋର ପୁଅ ଆଏ? ଏଟା ମୋର୍ ପୁଅ ଆଏ ବୋ। ସତେ ଆଏ କି ଏନ୍ତା ମୋବାଇଲ ତି ଇନଷ୍ଟଲ କରିଥିଲୁ? ନାଇଁ ବୋ, ମୋର୍ ପୁଅ ଆଏ। ସତର ପୁଅ ଆଏ? ହଁ। ଦେଖ, ହାତୀ ହରିଣ ଜନମ କରିଛେ ବୋଲବୁ। ମହା ମୁସ୍କିଲ ଆଏ ବୋ। ଆଚ୍ଛା, ଶୁନ ତ। ହଁ। ତୁଇ ଯଦି କାମ କରବୁ ବେଲେ ତତେ ଇଣ୍ଟରଭ୍ୟୁ ଦେବାର୍କେ ପଡ଼ବା। ଇଣ୍ଟରଭ୍ୟୁ ବେଲେ କାଣା? ପଚରାବ ତ ଦୂର ଦୂର, ଖୁରି ଗିନା ମାଜି ଜାନସୁ କାଁ, ଝାଡୁ ମାରି ଜାନସୁ କାଁ, କପଡ଼ା କା ଇଣ୍ଟରଭ୍ୟୁ କାଣା, ମୁଇଁ ଇନ ବ୍ୟାଙ୍କ ଥି କାମ କରମି କାଁ? ଆରେ ତୋର କାମ ବାବଦରେ ନଲେଜ ଅଛେ କି ନାଇଁ, କେନ୍ତା କରି ଜାନମା? ଓହୋ, ହେଟା କାଁ? ହଁ। ହଁ, ବୋଲେ ହେଟା ଚଲବା ଯେ। ଆଚ୍ଛା। ହଁ। ଆଚ୍ଛା, କହ ତ ବୋ। କାଣା? ଶିକ୍ଷିତ ଆଉ ଅଶିକ୍ଷିତ ଭିତରେ ଫରକଟା କାଣା ଯେ? ଶିକ୍ଷିତ ଆର୍ ଅଶିକ୍ଷିତ ଭିତରେ ଫରକ? ବତା। ଶିକ୍ଷିତ ଆର୍ ଅଶିକ୍ଷିତ ଭିତରେ ଫରକ ଇଟା ଯେ, ଯିଏ ଅଶିକ୍ଷିତ ମାନେ ବଲଦ ଚରାସନ୍, ହଁ, ଆଉ ଶିକ୍ଷିତ ମାନେ କୁକୁର ଚରାସନ୍। କୁକୁର ଚରାସନ୍? ହଁ। ଆବେ ଶିକ୍ଷିତ ମାନେ କୁକୁର ଚରାସନ୍? ଇବା ଶିକ୍ଷିତ ମାନେ ଯହ ଦେଖବ କେଡ଼େ କେଡ଼େ ଅଫିସର, କେଡ଼େ କେଡ଼େ କଲେକ୍ଟର ମାନେ ବି ସକାଲୁ କୁକୁର ପଟେ ଧରିକରି ଏନ୍ତା ବାହାରୁଛନ୍। ହଁ, ଆଉ ସେ କୁକୁରର ଆଟିଟ୍ୟୁଡ ନା କହ, ସେ ପୁରା ଏନ୍ତା ଠାଟରେ। ଏ, ମତେ କଲେକ୍ଟର ବୁଲଉଛେ ବୋଲତେସି। ମୁଇଁ ଗୁଟେ, ମତେ କହିଲେ, "ଭା, ଭା, ତୋର ଔକାତ କାଣା ମତେ କରୁଛୁ ବେ?" ବୋଇଲା। ମୁଇଁ କହିଲି, ଏ ବୁଆ, ଏତେ ଡେଞ୍ଜର। କୁକୁର ମାନଙ୍କର ଏତେ ମାର୍କେଟ। ମୁଇଁ ତ କହିଲି, ଦେଖ, ଘରେ ଘରେ କୁକୁର ପଟେ ପଟେ ସଭେ ରଖୁଛନ୍ ଆଜକାଲ। ସିରିୟସଲି କହୁଛେଁ, ଘରେ ପଛେ ବଲଦ ଦି ପଟ ଥାଉନ୍ ନା ତ କୁକୁର ପଟେ ରଖୁଁ ବୋଲୁଛନ୍ ଆଜକାଲ। ବଡ଼ ବଡ଼ ଘରେ ତ ରଖସନ୍ ଭାଇ, ମୁଇଁ ଦେଖିଛେଁ। ତ ମୁଇଁ ବି ମୋର୍ ମାକେ କହିଲି, ମା ଗୋ, କୁକୁର ପଟେ ଆନୁ ଗୋ, ଆମର୍ ଘରେ ବି ରଖମା ବୋଇଲି। ମୋର୍ ମା ମନା କରିଦେଲା। ଆବେ ତୁଇ ଗୁଟେ କୁକୁର ହଉ। ମା, ମୁଇଁ, ଆମର୍ ଘରେ ମନା କରିଦେଲା ନା, ବୋଇଲେ ମୁଇଁ ଗୁଟେ କୁକୁର, ପର୍ସନାଲ କୁକୁର ରଖିଛୁଁ। ହଁ, ହଁ। ଆଚ୍ଛା, ଶୁନ ତ। କାଣା? ଆର୍ ଗୁଟେ ଜିନିଷଟେ ବତା। କାଣା? ଗୁଟେ ବସ୍‌ର କଣ୍ଡକ୍ଟର ଆଉ ଡ୍ରାଇଭର ଭିତରେ ତଫାତଟା କାଣା ଅଛି? ହେତ୍କି ବି ନାଇଁ ଜାନି ତୁଇ? ଆବେ ମୁଇଁ ଜାନିଛେଁ, ତୁଇ ବତା। ଓ, ଏତ୍କି ଗୁଟେ ଏନ୍ତା ନର୍ମାଲ ନର୍ମାଲଟା ପଚରାବୁ ଯେ ତ ସଭେ ଜାନିଛନ୍ ବୋ। ଆଚ୍ଛା, ବତା। ବସ୍‌ର କଣ୍ଡକ୍ଟର ଆଉ ଡ୍ରାଇଭର ଭିତରେ ଫରକ ଇଟା ଯେ, ଯଦି କଣ୍ଡକ୍ଟର ଆଟମାଲ ଶୁଇ ପଡଲା, ହଁ, ବେଲେ କାହାରି ଟିକେଟ କାଟି ନା ପାରେ। ହଁ। ଆର୍ ଯଦି ଡ୍ରାଇଭର ଆଲମାଲ ଶୁଇ ପଡିଛେ, ହଁ, ବେଲେ ସମସ୍ତଙ୍କର ଟିକେଟ ଥରକେ କଟବା। ସବ୍ ମରିଯିବେ। ଇବା ଡ୍ରାଇଭର ଶୁଇ ପଡଲେ ତ କେନ୍ ଗାଁ ଗିଡଗାଡ ଗିଡିଜ କରବା ନା। ହଁ। ଇଣ୍ଟେଲିଜେଣ୍ଟ ହବ। ଛୁଆ ବେଲୁ ଟ୍ୟାଲେଣ୍ଟେଡ। ଆମେରିକା ଯାଇଛୁ? ଆମେରିକା କାଣା, ଆମେରିକା ରିଟର୍ନ ଆଏ ମୁଇଁ। ଆମେରିକା ଯାଇଥିଲୁ ତୁଇ? ଆମର ଘରେ ୱାନ୍ ପିସ୍, ମୁଇଁ ତ ଆମେରିକା ଦେଖିଛେଁ। ଏବେ ତୁଇ ଚାକର କାମ କରବାର ଲାଗି ଆମେରିକା ଯାଇଥିଲୁ? ନାଇଁ, ନାଇଁ, ଲେବର କାମ କରି। ତୋର କାଁ ମତଲବ ଅଛି ବେ? ଆଚ୍ଛା। ହଁ। ଆଚ୍ଛା, ଶୁନ ତ। କାଣା? ଆଚ୍ଛା, ଭାରତ ଆଉ ଆମେରିକା ଭିତରେ ତଫାତଟା କାଣା ଯେ ବତା ମତେ। ଇଟା ଗୁଟେ ବହୁତ ଖରାପ ଜିନିଷ, ବାକି କହିଦେମି, ଏନ୍ତା ନା, ଉତ୍ତର ଜାନିଛେଁ ମୁଇଁ। ବତା। ଭାରତ ଆଉ ପାକିସ୍ତାନ ଭିତରେ ଫରକ। ଆମେରିକା ଆଉ ପାକିସ୍ତାନ ନାଇଁ। ଆମେରିକାଟା କହେମି। ହଁ। ଆମେରିକା, ପାକିସ୍ତାନର ତ ଗୁଟେ ଭଲଟେ। ଆଚ୍ଛା, ହଁ, ଭାରତ ଆଉ ଆମେରିକା ଭିତରେ ଫରକ ଇଟା ଯେ, ହଁ, ଇ ଭାରତରେ ଝାଡ଼ା ଗଲେ ଛୁଚସନ୍, ଆମେରିକାରେ ଝାଡ଼ା ଗଲେ ପୁଛସନ୍। ଭାରତରେ ଝାଡ଼ା ଗଲେ ଛୁଚସନ୍, ଆର୍ ଆମେରିକାନୁ ଝାଡ଼ା ଗଲେ ପୁଛସନ୍। ଟିସୁ ପେପର ୟୁଜ କରସନ୍ ସେନ। ହଁ। ମୁଇଁ ତ ଏୟାରପୋର୍ଟକେ ପହଞ୍ଚିଲି କି ପହଲା ବାଲ୍ଟିନ ଆର୍ ମଗ ଘିନଲି ରେ ବୁଆ, ନା ବୋଇଲି, ନୋ। ହଁ। ଫୁଲ ଦେଶୀ ଇଣ୍ଡିଆନ ବୋଇଲି। ଆମେ କେନ୍ସିନ ବି ଯୁଗାଡ଼ କରି ପକାସୁଁ ବୋଇଲି। ହଁ। ହଁ। ବେଲେ ତାର ମାନେ ବାଲ୍ଟିନ ମଗ ଘିନଲୁ। ହଁ, ଆର୍ ତାରପରେ, ହଁ, ଆଉ କେନ୍ତା କରବୁ କହ? ଆଚ୍ଛା, ଶୁନ ତ। ହଁ। ମୁଇଁ ଆମେରିକା ଗଲେ କେନ୍ତା ହେବା ବୋ? ତୋତେ ମନା କରବେ ବେ। ତୁଇ ତ କୁଇଣ୍ଟଲ କୁଇଣ୍ଟଲ ହଗବୁ ନା। ତୋତେ ଆମେରିକା ବେନ୍ ହେ। ମୁଇଁ ସିଲେକ୍ସନ ହେମି। ହଁ? ମୁଇଁ ସିଲେକ୍ସନ ହେମି। ତୁଇ, ତୋର ନୁ ତ ବଡ଼ ପାସପୋର୍ଟ ଥିସି ବେ, ପାସପୋର୍ଟ। ବୁଝୁଛୁ ନା? ଆଚ୍ଛା। ହେ ତୋର ପାସପୋର୍ଟ ଫଟୋ ତୁଇ ଗୁଡୁ ମୁଡୁ ତକ ଆସୁଥିବା ନା ହେ? ହଁ, ଆସିବ। ମୋର୍ ବାପା ଜହନ ହଗସନ୍, ମୁଇଁ ଟିକେ ଟିକେ ହଗମି। ଆଚ୍ଛା, ଶୁନ ତ। ହଁ। ଇଂଲିଶ ଜାନସୁ? ୟେସ୍। ଆବେ ଜାନସୁ କେଁ? ନୋ। ଆବେ ସତେ ଜାନସୁ କେଁ? ୟେସ୍ ନୋ କାଣା ତେଲୁଗୁ ଥି କହୁଛେ କାଁ? ଦେଖ ତ ଭକୁଆଟେ କାଁ ରେ, ୟେସ୍ ନୋ। ତୁଇ ଇଂଲିଶ କହେମି ହତରି ଦେବୁ। ଇଂଲିଶ କହବୁ? ହଁ। କହ ତ ଜାନ। Everybody doing, nobody can back side, front side, but Mahendra Singh Dhoni, the Thums Up, like Coca-Cola, ଖାଲି ସମାନ। Thank you, thank you, welcome. ବୁଝଲ ନା? ହଁ। ବେଟା, ମୁଇଁ ନାଇଁ ବୁଝି, ବୁଝଲା ପରେ। କାଣା, କାଣା, ହଁ, ବୁଝି, ବୁଝ ବେଲେ ଠିକ୍ ହେ। ଆଚ୍ଛା, ଶୁନ। ହଁ। ମୁଇଁ ଗୁଟେ ଗୀତ ସମ୍ବଲପୁରୀ ଥି ଗାମି। ଗା, ମୁଇଁ ନାଚମି। ମୁଇଁ ନାଚମି। ଆବେ ମୁଇଁ ଗୁଟେ ଗୀତ ସମ୍ବଲପୁରୀ ଥି ଗାମି, ତୁଇ ତାହାକେ ଇଂଲିଶ ଥି ଗାଇବୁ, ବୁଝଲୁ? ତୁଇ ସମ୍ବଲପୁରୀ ଥି ଗାଇବୁ, ମୁଇଁ ଇଂଲିଶ ଥି ଗାମି। ହଁ। ଚାଲ୍, ଠିକ୍ ଅଛେ, ଏଥି କାଣା ଅଛି? ଗାମି? ହଁ। ହଁ। ବଜାବ ଟିକେ ଆଜ୍ଞା। ବଜାବେ, ମାନେ ରେଡି ଅଛନ୍। ହଁ, ହେନ୍ତା କେ? ହଁ। ହଁ। ତୁଇ ନାଚବୁ ସେନେ? ହେନ ଠିଆ ହ। ଦେଖ ତ କେନ୍ତା କେନ୍ଦ୍ରୁ। ବାଃ, କାଏଁ କୁକୁର କଣ୍ଠ ରେ। ଦିଲ ଖୁଶ ହେଇଗଲା, ମା କସମ। ଏନ୍ତା କଣ୍ଠ ମୁଇଁ ଶୁନବାର ଆଗରୁ ମରବାର କାଁ କରିଥିଲା। ଆରେ ତମେ ଇଆଡ଼େ ଅଛ? ହାୟ, କେନ୍ତା ଅଛ? ଭଲ୍ ଅଛ ନା? କାଁ ପାଇ କରବୁ କାଁ? ଯିମି, ପଛେ ଯିମି ରହ। ପାଇ କର, ଏ ଆ ବସି। ହାଁ? ଗାଉଛେଁ। ହଁ, ଗା, ଗା, ଗା। ହଁ। ଏ ରସବତୀ ବିଲାସ, ରସବତୀ ବିଲାସ, ରସବତୀ ବିଲାସ, ତୁମେ ଦେଶୀ ଗିଲାସ, ରସବତୀ ବିଲାସ, ରସବତୀ ବିଲାସ। ବାଃ! ବଢ଼ିଆ! ରସବତୀ ବିଲାସ। ଏ, ଏ, ବନ୍ଦ କର, ବନ୍ଦ କର। କେନ ବନ୍ଦ କର, ଶୋଇ ଯାଉଛେ ବୋଲେ ବନ୍ଦ କର। ଚୁପ୍। ଦେଖ ତ, ବ୍ୟାଟେରୀ ଚାବି ମୁଡ଼ି କରି ଛାଡ଼ି ଦେଇଛନ୍ ବଲବୁ। ତାର ତାର କେନ୍ଦ୍ରୁଛି। ଆଚ୍ଛା। ହାଁ? ଇ ଗୀତକେ ତୁଇ ଇଂଲିଶ ଥି ଗା। ରସବତୀ ବିଲାସ ମତେ ଧରେଇ ଦେଲୁ ଦେଶ। ହଁ। ଇଂଲିଶରେ। ହଁ। କେନ୍ ଟେନ୍ସ ବାଜେ? ହାଁ? ଗାଇମି ଗା, ଗାଇମି ନା କେ? ଆ, ବୁଆ ଗୋ। ଏବେ, ଇଟା କାଣା କରୁଛୁ? ମୋରଟା କଣ୍ଠ ବାହାର କରୁଛେଁ। ଆବେ, ଏନ୍ତା କଣ୍ଠ ବାହାର କରସନ୍? ମୋରଟା ଟିକେ ଭିତରେ ଥିସି, ବାହାର କରବାର କେ ପଡୁଛି, ମୁଇଁ କାଁ କରିବା? ଆଚ୍ଛା, ବାହାର କର। କାଣା ଏଟା? ଏଟା ଷ୍ଟାର୍ଟ ନୁ ମୁଇଁ ଇଂଲିଶ ଥି ଶ୍ଲୋକଟେ ପଢଲି ଏଟା। ଆଚ୍ଛା। ୟେସ୍। What? ହେଇଗଲା। ହଁ, ଏଟା ଶ୍ଲୋକ ହେ। ହଁ। ଏଥର ଗା। ମେନ୍ ଗୀତଟା ଏଛେନ୍ ଗାଇମି। ଗା। ଏ ଜୁସ୍ ଲାଇଟ୍ ବିଲାସ, ହେ ଜୁସ୍ ଲାଇଟ୍ ବିଲାସ, ହେ ଜୁସ୍ ଲାଇଟ୍ ବିଲାସ, ହେ ଜୁସ୍ ଲାଇଟ୍ ବିଲାସ। You are catching me with local ଗିଲାସ, ଜୁସ୍ ଲାଇଟ୍ ବିଲାସ, ହେ ଜୁସ୍ ଲାଇଟ୍ ବିଲାସ। ମୁଡ୍ ଖୁଜଉଛୁ ଯେ। ଅବେ, ଇଟା କାଁ ଗାନା ବେ? ଇଂଲିଶ ଗାନା। ଅବେ, ଇଂଲିଶ କେନ୍ତା ଆସି? ଇବା, ନାଇଁ ବୁଝି ପାରଲୁ କାଁ? ନା, କହେବୁ ନା ଗୋ, ତୁଇ ଏନ୍ତା ବୋବା ମାନକର ଲେଖା ମୁହଁ କରିଦେବୁ, ମୁଇଁ କନଫ୍ୟୁଜ ନାଇଁ ଯା। ଆଚ୍ଛା। ଦେଖ, ଜୁସ୍ ଲାଇଟ୍ ବିଲାସ ବେଲେ ଦେଖ। ହଁ। ଜୁସ୍ ବେଲେ ରସ। ଲାଇଟ୍ ବେଲେ ବତୀ। ଜୁସ୍ ଲାଇଟ୍ ବେଲେ ରସବତୀ। ହଁ, ଜୁସ୍ ଲାଇଟ୍ ବିଲାସ ବେଲେ, ବିଲାସକେ କୈଲାସ ବେଲେ ଖରାପ ନା ଭାବେ। ଆଚ୍ଛା, ଆଚ୍ଛା। ବୁଝଲୁ କାଁ? ହଁ। ଆଉ you are catching me ବେଲେ, ମତେ ଧରେଇ ଦେଲୁ ବେଲେ କ୍ୟାଚିଂ ବେଲେ ବଲ ତ। ହଁ। ଦେଶୀ ଗିଲାସ ବେଲେ ଲୋକାଲ। ହଁ। ଲୋକାଲ ବେଲେ ଦେଶୀ। ଓହୋ। ଆଉ ଲୋକାଲ ଗିଲାସ ବେଲି ଆଉ। ଓହୋ। ହଁ। ଇଣ୍ଟେଲିଜେଣ୍ଟ ହବ। ହଁ, ବଢିଆ। ଯା, ଚାହା ଟିକେ ବନାବୁ, ଯା। ଯେ କେତେ ଟଙ୍କା ଦରମା ଦେବ ତ କହ, ଡାଇରେକ୍ଟ ଚାହା ବନେଇ ପଠାତ ଯେ। ଆଚ୍ଛା, କେତେ ଟଙ୍କା ଦରମା ନେବୁ କହ? ମୁଇଁ କାଣା ଆଜ୍ଞା, ମୁଇଁ ଗୁଟେ ଗରିବ ଛୁଆଟିଏ। ସକାଳ ବେଲେ ଖାଇବାର କେ ମୁଠେ ଆଉ 20,000 ନେମି। ଏ, କେତେ ଟଙ୍କା? 20,000 ନେମି ବୋଲଛେ। ଆବେ, ମୁଇଁ ତ 15,000 ଦରମା ପାଏସି। ହଁ, ତ କାଣା ଅଛେ, 5,000 ଗ୍ରୁପ ଲୋନ କରି କହେବୁ ତୋର କନିଆକେ। ହଁ? ଆର୍ 20 ତ ନେସି ନା, ମୁଇଁ ବ୍ରାଣ୍ଡେଡ ଚାକର ଟିକେ, 20 ନେସି, ମୁଇଁ କାଁ କରି ପାରମି? ବାପରେ, ଗ୍ରୁପ ଲୋନ କରମି? ହଁ। ହଉ, ଠିକ ଅଛେ ସିନେ। ଠିକ ଅଛେ। ହଁ? ଦମା। ଯେ ଠିକ ଅଛେ, ତମର ଘରେ କିଏ କିଏ ରହେସ ବୋ? ଇଟା ଖାଲି ଗୁଟେ କେଁ? ନାଇଁ ବୋଲେ। ଆଉ? ଆମର ଘରେ ବେଲେ ମୋର ଶଶୁର ନାଇଁ କେଁ? ତୋର ଶଶୁର ରହେସି ନାଇଁ? ନାଇଁ ବୋ, ମରିଗଲେ ନ। ଶଶୁର ପାର? ହଁ। ଆଚ୍ଛା, ଆଚ୍ଛା, ବେଲେ ଘରେ କିଏ କିଏ ରହେସ? ମୋର ଶାଶ। ତୋର ଶାଶ ଘରେ ରହେସ? ହେ, ସେ ବି ପାର। ତ ମୁଇଁ କାଣା ଜନଗଣନା ଲାଗି ଆଇଛେଁ ନା ବୋ? ତମର ଘରେ କିଏ କିଏ ରହେସ କହ ବୋ? ମୋର ଶଲା ନାଇଁ କେଁ? ତୋର ଶଲା ରହେସି? ନାଇଁ ବୋ, ସମ୍ବଲପୁରେ କାମ କରସି। ଏ, ତୁଇ ଫାଇନାଲି ମାଇକ୍ରୋଫୋନ ଖବଡ଼େଇ କରି ମାରମି ତୋତେ। ଘରେ କିଏ କିଏ ରହେସ? ମୋର ଶାଲୀ। ହେ ରହେସି କି ହେବି କେନ ପଡୁଛେ? ନାଇଁ, ରହେସି ଇନୁ। ରହେସି ତ? ହଁ। ବେଲେ 15,000 ଦେଲେ ବି ଚଲବା। ହଁ, ଠିକ ଅଛି। ବୁଝୁଛ ନା? ହଁ। ଡିସକାଉଣ୍ଟ ଚାଲଲା, ଏଇଟା ଗୁଟେ ମୁଇଁ ଇନ ଗୁଟେ ଯେହେତୁ ଯାତ୍ରାଟେ ହଉଛେ, ସେ ଉପରେ ଲାଗି ଡିସକାଉଣ୍ଟ। ଆରେ ହାୟ, I love you. ହାୟ। ହଗ୍ କର। ଏ! ଆଁ? ତୁଇ କିଏ ରେ? ଆରେ ମୁଇଁ ୟାର ମୁନ୍ନା, I love you. I love you? ଆରେ ଲଭ୍ you two. ମୋ ଆଗି ଦିଲ ପେପଡ଼ା ପେପଡ଼ା ହେଇଗଲା ରେ। ଏ! ଆଁ? ତତେ ମୁଇଁ କେନୁ I love you କହିଲି ରେ? ଆରେ ମୋର୍ ନାଁ କାଣା ନାଇଁ ଜାନି ପାରେ କେଁ? ହେନ୍ତା କେନ୍ତା ନାଁ ହେଟା? ଆରେ ମୋର୍ ନାଁ ହେନ୍ତା ନା, ଇଂଲିଶ ନାଁ ନା। ଫରେନ୍ ନୁ ଦେଇକି ଯାଇଥିଲି କିନି। I love you. କାଇଁ ନା କାଁ? I love you. ଆରେ ଲଭ୍ you two. ଶୁନ ତ, 10,000 ଦେଲେ ବି ଚଲବା। 10,000 ଦେଲେ ବି ଚଲବା। ଶୁନ ତ, ମୋର୍ ନାଁ କାଣା କାଁ? କହିଲି ପରା I love you. ଆରେ ଲଭ୍ you three. 5,000 ଦେଲେ ବି ଚଲବା। 5,000। ଆଉ ଥରେ I love you କହିଦେ ତ ତାକେ। ନାଇଁ, ନାଇଁ, ବିହା କରିଦେ, ଫୁକଟ କରମି। ହେତାର ମୁହଁକେ ଦେଖଲା ବେଲେ 5,000 ତକ୍ ଆଇଲି ନଟା ବଡ଼ ହେବ। ଆର୍ ତୁଇ ଫେର୍ ବହୁତ, ବହୁତ। ଏ! ବି। ତୁଇ କାଣା ପାଠ ପଢି ଯାଇଛୁ? ଆର୍ ତୁଇ କାଣା ସେ ଏ କହେବୁ ବେଲେ ମୁଇଁ ବି ନା କହେ? ତୁଇ ସି କହିଥିତୁ, ମୁଇଁ ଡି କହିଥିତି। ହେ ଭଗବାନ, ଶୁନ, ତୁଇ ନିଜକୁ ନିଜେ କାଣା ହିରୋ ଭାବୁଛୁ କେ? ତୋର ମୁହଁକେ ଦେଖବୁ ଯା ରେ, ବାନ୍ଦର ମୁହାଁ। ଆରେ ୟାର, ଶୁନ ତ, ଆ ତ ଏଇଟା। ଏକ୍ସକ୍ୟୁଜ ମି, ଇଆଡ଼େ କମିଂ ପ୍ଲିଜ। ତୁଇ ନିଜକେ ନିଜ୍ କାଣା ଭାବୁଛୁ? ତୁଇ ତ ଟିକେ ନିଜକେ କାଣା ଭାବଲୁ ତୁଇ, ସତ୍ କହ। ମୁଇଁ ସୁନ୍ଦର ଭାବୁଛେଁ। ନିଜକେ? ହଁ। ତୁଇ କାହାକେ ବି କହ, ଯଦି 30 ଲୋକର ଭୋଟ ନୁ 29 ଲୋକ ତତେ ଘରକେ ପିଟି ନେଇ ଯିବେ ବେଲେ କହେବୁ। ତୁଇ କାହାକେ ବି କହ, ତୁଇ କମ ସେ କମ ସେ ଲେଡିଜ ଗ୍ୟାରେଜ ହେଲେ ଯା ତୁଇ, ବିୟୁଟି ପାର୍ଲର ହେଲେ ଯା ତୁଇ। ମୁଇଁ ବିୟୁଟି ପାର୍ଲର ଯାଇକରି ଆଇଛେଁ, ବୁଝଲୁ ତ? ମେକଅପ୍ ହେଲା ପରେ ବି ଏନ୍ତା ଦିଶୁଛୁ। ଆ, ଫୁ। ତୁଇ ମତେ କାଣା ଭାବଲୁ? ମୁଇଁ ତତେ I love you, I love you ଦୁଇ ଚାରି ଥର କହିଦେଲି ଯେ ମୁଇଁ ତତେ କାଣା ମୁଡେ ଚଢି ଗଲୁ ଡାଇରେକ୍ଟ? ଏ ନାଡ଼ସୁଆ! ଆଁ? ତୋର ମୁହଁ ବନ୍ଦ କର। ଆଁ? ନାହେଲେ ତତେ ପୁରା ମାରିଦେମି, କହି ଦଉଛେଁ। ଜିଜୁ, ଏଇଟା କିଏ? ଏଇଟା ଚାକର କାମ କରବାର ଲାଗି ଆଇଛେ। ଚାକର ଆଉ? ଆଉ? ଫେର୍ ଏତ୍କି ରୁବାବ? ଆଉ? ଛି, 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 ଛି। ବେ, ଆଉ ତତେ କିଏ ବିହା ହେଇଥିତା ବୋଲି ଭାବୁଛୁ ସେ? ମତେ କିଏ ବିହା ଭାବୁଛୁ? ହଁ। ମତେ ଯେ ବିହା ହେବା କି ନି? ହଁ। ଧୋବ୍ ଘୁଡ଼ା ଥି ଉଡ଼ି ଉଡ଼ି ଆଏବା, ଆଉ ମତେ ନେଇକରି ପଲାବା। ହଁ, ଏନ୍ତା ସଭେ କହେସନ୍ କି ମୋର୍ ମନର ରଜା ଧୋବ୍ ଘୁଡ଼ା ଥି ଆଏବା। ଦେଖଲା ବେଲେ ଡାଲା ବେଲେ ଟ୍ରାକ୍ଟର ଚଲଉଥିସନ୍ ସେ ମନର ରଜା ମାନେ। ଏ, ଏ। ଦେଖବୁ, ହଁ। କାଣା ଜାଣିଛୁ? ଶୁନ୍, ତୁଇ କେତେବେଲେ ଟାଇମ ବାହାର କରିକିରି ମରିଯା। ତୁଇ ମରିଯା, ବୁଝଲୁ ତ? ମୁଇଁ ପାପା କେ ପରୀ ଏ। ତୁଇ ପାପା କେ ପରୀ ହେଲେ ମୁଇଁ ବି ମୋର୍ ବୁଆର ପଡ଼କା ହେବେ। କାଣା ଭାବୁଛୁ? ଶୁନ୍, ତୁଇ ମୋର୍ ଆଟିଚ୍ୟୁଡ ନୁହେଁ ଦେଖୁ। ମୋର୍ ଆଟିଚ୍ୟୁଡ ଏତ୍କି ଯେ 2 ବରଷ ତକ୍ ମୋର୍ ନିଜର୍ ମା ବୁଆ ସାଙ୍ଗେ କଥା ନାଇଁ ଲାଗି। ଜନମ ହେଲା ପରେ 2 ବରଷ ତକ୍, ବିଶ୍ୱାସ କର। ହଁ, ହଁ, ମୁଇଁ ଜାନୁଛେଁ, ମାଏପର୍ ଚାକର୍ ନାଇଁ ହେଲେ। ଏ, ଚାକର୍ ତ ଆଏ, କାଣା ଯେ? ଏ ପଣକା। ହଁ। ଯା, ଚା ଟିକେ ବନାବୁ ଯା। ପଣକା ଚା? ଓ, ଚାହା ବନେଇ? ହଁ। ତୋରଟା ନାଇଁ ଚଲଲା, କେନ୍ତା? ଖା। ଏ, ୟାର। ଶୁନ ତ। ହଁ। ତୁମର ଶାଲିର କିସ୍ମତ ଖରାପ। ନା ତ ମୋର ଘରବାଲି ହେଇଯାଇଥିତା। ମୋର କନିଆ ହଉନ ହଉନ ବଞ୍ଚିଗଲା। ଯା ବେ, ଚା ଟିକେ ବନାବୁ, ଯା। ଚା ବନାବୁ, ଯା। ଠିକ୍ ଯେ, ଶୁନ ତ। ହଁ। କାଏଁ ଚା ଆନମି, ଲାଲ ଚା କି ଗୁରସ୍ ଚା? ଗୁରସ୍ ଚା ବନାବୁ, ଯା। ଗୁରସ୍ ଚା ନା, ଇ ଯେ ଶୁନ ତ। ହାଁ? କାଏଁ ଗୁରସ୍, ଓମଫେଡ କି ଗାଏ ଗୁରସ୍ କି ଅମୁଲ ଗୁଲମି? ହେବେ ଓମଫେଡ ବନାବୁ, ଯା। ଓମଫେଡ ବନା ମାନେ, ଯା ଶୁନ ତ। ଇ କାଏଁ ଗ୍ୟାସ୍ ଅଛେ କି ଷ୍ଟୋଭ ମାରବାର କେ ପଡବା କି ଚୁହ୍ଲା? ଆବେ ଗ୍ୟାସ୍ ଥି ବନାବୁ, ଯା। ଗ୍ୟାସ୍ ଥି। ଯା ଶୁନ ତ। ଆବେ ଫେର କାଁ ହେଲା? କାଏଁ ଥି ବନାମି ବୋଲଛେଁ? ସସପେନ ଥି ବନାମି କି କଢ଼େଇଟା କା କି ଡେକଚିଟା କା? ଆବେ ସସପେନ ଥି ବନାବୁ, ଯା। ସସପେନ ଥି। ଯେ ଶୁନ ତ। ହାଁ? ଇ ଆନମି କାଏଁ ଥି ବୋଲଛେଁ? ସସପେନ ଥି ଧରି ଆନମି କି ଗିଲାସ ଥି ଆନମି କି ବାଲ୍ଟିନ ଟା କା? ଆବେ ଗିଲାସ ଥି ଆନବୁ, ଯା। ଗିଲାସ ଟା କା ଧରି। ଯେ ଶୁନ ତ। ଆବେ ଫେର କାଁ ହେଲା? କାଏଁ ଗିଲାସ ଥି ଆନମି? କାଚର ଗିଲାସ କି ପ୍ଲାଷ୍ଟିକର କି ଷ୍ଟିଲ ର ବୋଲଛେଁ? ଆବେ ଷ୍ଟିଲ ଗିଲାସ ଥି ଆନବୁ, ଯା। ଷ୍ଟିଲ ଗିଲାସ ଥି ନା। ଯେ ଶୁନ ତ। ଫେର କାଁ ହେଲା? ମୁଇଁ ପଚରଉଛେଁ କି ଇ ତୁମେ ବି ପିଇବ କି ମୋର୍ ଲାଗି ଏକଲା ଆନମି? ତମେ ବି ପିଇବ କି ମୋର୍ ଲାଗି ଏକଲା ଆନମି? ଆବେ ମାଲିକ ମାନେ ଚା ପିସନ୍, ବୁଝଲୁ? ଓହୋ, ସରି, ସରି, ଭୁଲ ହେଇଗଲା ଆଜ୍ଞା। ହଁ। ମାଲିକ ମାନେ ଚା ପିସନ୍, ମୁଇଁ ତ ଚାକର କଫି ପିଇମି। ଆଁ? ମୁଇଁ ଚାକର ମାନେ କଫି ପିଇସି, ସରି, ସରି, ମିଷ୍ଟେକ୍, ଆଁ? ଏ, ର, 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 ର। କାଁ ହେଲା? କାହିଁ ଯାଉଛୁ? ଇଲେକ୍ସନ ପ୍ରଚାର ପଠାଲୁ କି ନି? ଚାହା ବନେଇ ପଠାଲା ପରେ ଓ ଯାଉଛେଁ। ଆବେ ରନ୍ଧା ଘର ଦେଖିଛୁ? ଇବା ଘର ଆଏବ, ଡିଷ୍ଟ୍ରିକ୍ଟ ଥୁଡ଼ି ଆଏ ଯେ ପଚରେ ପଚରେ ଛକେ ଛକେ ଯିମି। ଆଚ୍ଛା ଶୁନ। ହଁ। ଆମର୍ ବାରି ଆଡ଼େ ରନ୍ଧା ଘର ଅଛେ। ଆବେ ତୁଇ ଦିଶୁଛୁ ଏନ୍ତା ପଶୁ ଜନ୍ତୁ ଲେଖେ ଯେ, କାମ ବି ଗୁହାଲ ଟାଇପ ର କରିଛୁ କାଁ? ନାଇଁ ବେ, ଆମର୍ ବାରି ଆଡ଼େ ରନ୍ଧା ଘର ଅଛେ। ବାରିଆଡ଼େ ରନ୍ଧା ଘର ଥିସି। ରନ୍ଧା ଘର ଆଗାଡ଼େ ମୋର୍ କନିଆ ଶୁଇଥିବା। ରନ୍ଧା ଘର ଆଗାଡ଼େ? ମୋର୍ କନିଆ ଶୁଇଥିବା। ଇବା ରନ୍ଧା ଘର ଆଗାଡ଼େ କାଁ? ଏ ତୋର୍ କନିଆ ଏ ତ କି ଗାଏ ଗୁଆ ବାନ୍ଧିଛ? ଆବେ ମୋର୍ କନିଆ ଏ। କନିଆ ଏ ତ? ହଁ। ଆର୍ ଯଦି ମୋର୍ କନିଆ ଆଲମାଲ ଉଠି ଯାସି? ବୋଲେ ଉଠି ଗଲେ କାକା କାକା ହସି ଏନ୍ତା। କିଛି ନାଇଁ କରି, ଯା। ବାଉରିଟେ କାଁ? ନାଇଁ, କିଛି ନାଇଁ, ଯା, ଚାହା ବନାବୁ, ଯା। ଯେନ୍ତା ଡରାଲା ନା ମତେ, ସତେ ବଲଦ ବାନ୍ଧି ଦେଇଥିବା ବୋଲେ ଫସି ନାଇଁ ଜାଗା। କିଛି ନାଇଁ ହୁଏ, ଯା। କନିଆ ତ? ହଁ, ହଁ, ମୋର୍ କନିଆ। ଆଚ୍ଛା, ଆଚ୍ଛା। ଇ, ଶୁନ ତ, ଆଉ ଯା। ଯା ରେ, ଚାହା ବନେଇକିରି ଆନବୁ। ରହ ନ ବେ, ବେଟରୀ ଅଣ୍ଡା ଛୁଆ। ଏ! ଆଜ୍ଞା। ହଁ। ମତେ ଗୁଟେ ଇମ୍ପୋର୍ଟାଣ୍ଟ କଥାଟେ କହବାର ଅଛେ ଆଜ୍ଞା। କାଣା? ବସ୍, ବସ୍, ବସ୍। ନାଇଁ ବସି ପାରେ ଆଜ୍ଞା। ହଁ। ପଛାଡ଼େ ବି ପିଟିଛନ୍ ତ। ହଁ, ପଛାଡ଼େ ବି ପିଟିଛନ୍। ବସବାର ଅସୁବିଧା ହଉଛେ ଆଜ୍ଞା, ଲାଲ କରି ଦେଇଛନ୍। ହଁ। ମୋର୍ ପହେଲା ଥର ଏନ୍ତା କଲର ଚେଞ୍ଜ ହେବାର ଦେଖିଲି ଆଜ୍ଞା। ହଁ, କାଁ ହେଲା ରେ ବାବୁ, କାଁ? ଜାନିଛନ୍ ଆଜ୍ଞା? ହଁ। ମୁଇଁ ରନ୍ଧା ଘରକେ ଢୁକୁଥିଲି। ହଁ। ଦେଖିଦେଲି ଯେ ମୋର୍ କନିଆ ଶୁଇଛନ୍। ଏ, ମୋର୍ କନିଆ ବେ। ସରି, ସରି। ମୁଇଁ ରନ୍ଧା ଘରକେ ଦେଖିଦେଲି ବୋଲେ ତୁମର କନିଆ ଶୁଇଛନ୍। ହଁ। ମୁଇଁ କହିଲି, ଆହା ଗା, ମୋର୍ ମାଲକେନ୍ ଶୁଇଛନ୍ ବୋଇଲି। ହଁ। ଦେଖିଦେଲି ଯେ ତାକର୍ ଗାଲେ ମଶା ଦୁଇଟା ଚାବୁଥାଏ ଆଜ୍ଞା। ତାକର୍ ଗାଲେ ମଶା ଚାବୁଥିଲା? ମୁଇଁ କହିଲି, ମୋର୍ ତନ୍ ତନ୍ ମୋର୍ ମାଲକେନ୍ କେ ମଶା ଚାବି ଦେବା। ସାବାସ୍। ନାଇଁ, ଏନ୍ତା ହେଇ ନା ପାରେ। ସାବାସ୍। ପୁରା ପାସ୍କେ ଏନ୍ତା ବାଘ ଲେଖେ ଦବଦି କରି ଗଲି। ଏନ୍ତା କରି ଗଲୁ। ହାତେ ବେଦରେ ଥୁକଲି। ଥୁକିଦେଲୁ। ଆର୍ ଇନ ରଗଡ଼ିଲି। ହଁ। ଏକ ଚଟକନ ଗାଲେ ମାରଲି ନା, ମଶା ଦୁଇଟା ପଟୁନ ମରିଗଲେ ହୋ। ମଶା ମରିଗଲେ? ମାଏ କି କିରିୟା। ତାପରେ କେନ୍ତା ହେଲା? ତାରପରେ ନାଇଁ ଜାନଲା ଏଟା ଦୌଡ଼ି ଦୌଡ଼ି ଆଇଲି ଯେ ତୁମର କନିଆ ଉଠଲେ ଆର୍ ମତେ ଜିନ୍ସ ପ୍ୟାଣ୍ଟ କାଞ୍ଚଲା ଲେଖା କାଞ୍ଚିଛନ୍। କମ ସେ କମ କିନା ପ୍ୟାଣ୍ଟ ଲେଖା କାଞ୍ଚି। ଏ ବେଟା, ମାର୍ ମୁଇଁ ଖାଇଛେଁ, ତମେ କାଏଁ କାନ୍ଦୁଛ? ମାର୍ ତ ମୁଇଁ ଖାଇଛେଁ ନା। କାଣା କହେମି ରେ ବାବୁ, ଦୁଃଖର କଥା। ଆଁ? ତୁଇ ଆଜି ସିନା ମୋର୍ କନିଆ ହାତୁ ମାର୍ ଖାଇଲୁ, ମୁଇଁ ସବୁଦିନ ହେନ୍ତା ମୋର୍ କନିଆ ହାତୁ ମାର୍ ଖାଏସି। ଏ ହେ ବେଟା ରେ, ମୁଇଁ ଦେଖେ ଖାଇ ଖାଇ ଫୁଲିଛେ ବୋଲଛେଁ, ବେଟା ମାର୍ ଖାଇ ଖାଇ ଫୁଲିଛେ। ଇ ଅତ୍ୟାଚାର ଆଉ ସହି ନାଇଁ ହୁଏ ବତ୍ସ। ହଁ, ହଁ, ନାଇଁ ହୁଏ, ନାଇଁ ହୁଏ। ମାଇଝି ମାନେ ଯେନ୍ ଅତ୍ୟାଚାର କରୁଛନ୍, ଆଉ ସହି ନାଇଁ ହୁଏ। ନାଇଁ ତ, ଆମେ ଷ୍ଟ୍ରାଇକ୍ କରୁଁ ଦିନେ କେବେ ଗୁଟେ। ଇ ସବୁ ନାଇଁ ହେବାର କଥା। ନାଇଁ ହେବାର କଥା। ମାଇଝି ମୁନୁଷ ଭିତରେ ସବୁ ଜିନିଷ ସମାନ ହେଇଯିବାର କଥା। ଆଁ? ମାଇଝି ମୁନୁଷ ଭିତରେ ସବୁ ଜିନିଷ ସମାନ ହେଇଯିବାର କଥା। ତୁଇ ଟିକେ ପାଗଲଟେ କାଏଁ ବା? ଆଁ? କି ତୋତେ ବୟା କୁକୁର ଚାବିଛେ? କାଁ ହେଲା ଯେ? ନାଇଁ, ତୁଇ ଏଛେନ୍ କହୁଛୁ କି ନାରୀ ପୁରୁଷ ସବୁ ସମାନ ହେଇଯିବାର କଥା। ହଁ। କାଁ କହବୁ କି ଆମେ ପିଲାମାନେ ଛୁଆ ଜନମ କରମୁ, ନା ତ ଷ୍ଟ୍ରାଇକ୍ କରମୁ। ତୋର ଲେଖା ମାଲିକ ଦରକାର ନାଇଁ। Get out from your nonsense, ଭାଗ। ବେ, ତୋର ଭଳିଆ ଚାକର ଦରକାର ନାଇଁ, ବେ, ଭାଗ। ମାଲିକ ଦରକାର ନାଇଁ, ବେ। ଯା ଭାଗ। ଚଲ ଭାଗ। ଯା ତୁଇ ଭାଗ। ଭାଗ। ଆଚ୍ଛା, ଠିକ ଅଛି। ହଁ, ଭାଗଲା ବୋ, ଭାଗଲା। ଏ, ଶୁନ ତ, ଏକ୍ସକ୍ୟୁଜ ମି। କାଁ ହେଲା? ତମେ ତ ପାପା କି ପରି ହୋ। ହଁ। ଏଇ, ଇଟା ନ ଠିଆ ହୁଅ, ଲାତେ ମାରି ଦେଖମି, ଉଡ଼ି ଦେଖବ ଟିକେ। ଆମର ଭାଇମାନେ ଦେଖମୁ ବୋଲୁଥିଲେ ନା ବୋ। ମୋର ଭାଇମାନେ କହୁଥିଲେ, "ପାପା କି ପରି ଉଡ଼ ଦାଦା ଟିକେ" ବୋଲୁଥିଲେ। ଇନ ଠିଆ ହୁଅ, ଲାତେ ମାରସି, ଉଡ଼ବୁ ଟିକେ। ପାପା କି ପରି ଦେଖମୁ। ତତେ ମାରିଦେମି କହିଦଉଛେ, ତୁଇ ମୋର ମଜାକ ଉଡ଼ଉଛୁ ନାଇଁ ନ? ତ ତୁଇ ଏଛେନ୍ ବୁଝଲୁ, ଯାହା ବି ହଉ ବୁଝଲା ଏଛେନ୍। ଶୁନ ତ, ମୁଇଁ ବି କିନି ତୋର ଲେଖେ ଏନ୍ତା ଗୁଟେ ଟୁକେଲ କେ ଭଲ ପାଉଥିଲି। କେନ୍ତା ହେଲା ତାପରେ? ତାରପରେ ମୁଇଁ ତାକେ ଧୋକା ଦେଇଦେଲି। କାଁ କରି ଜାନିଛୁ? ତୋର ଲେଖେ ଦିଶୁଥିଲା। ମତେ ପହଲା ଦିନ ଫେସବୁକ ଥି ପୁରା ଚମକ ଚଲୋ ଫଟୋଟେ, ପୁରା ସେ କ୍ୟାଟ୍ରିନା କୈଫ ଲେଖେ। ପାଖରୁ ଏନ୍ତା ସାମ୍ନା ସାମ୍ନି ଦେଖିଲି, ମହମ୍ମଦ କୈଫ ଲେଖେ ଦିଶୁଥାଏ। ମୁଇଁ ହଦରି ଦେଲି, ନାଇଁ ପାରେ ବୋଇଲି। ଛି, ଛି, ଛି। ଇତାର କଥା ତ ସବୁ ଜଣା ପଡୁଛେ କି ଠକୁଛେ ବୋଲି କରି। ହଁ, ଆରେ, ଏନ୍ତା ଠକି ଠକି ତ କେତେ। ଶୁନ ତ, ତୁମର ଭେଣେଇ ସତେ ପଲାଲା କେଁ? ଟିକେ ପାଗଲଟେ ନା? ଇଟା ତୁମର ଘର ଆଏ ହୋ। ଇବା ହଁ ତ। ସେ ପଲାଲା। ଏବେ। ଆଁ? ତୁଇ କାଁ କରୁଛୁ ଇନୁ? ତୁଇ କାଁ କରୁଛୁ ବୋଲଛେ, ତାପରେ ତାକର ଘରୁ ପଲଉଛେ, ମତେ କହୁଛେ ତୁଇ କାଁ କରୁଛୁ? ମୁଇଁ ଇନ କାଣା ଜୁଆ ଖେଲୁଛେଁ? ଏବେ, ଇଟା ମୋର ଘର ଏବେ। ହଁ, ଏଛେନ୍ ସୋର ପାଇଲୁ, ତୋର ଘର ଆଏ, ମୁଇଁ ଯାଉଛେଁ, କାଇଁ ଟେନସନ ନଉଛୁ? ତୋତେ ମୁଇଁ କିଛି କହେବାର୍ ନାଇଁ ତ। ହେଲୋ, ଶୁନ ତ, ମୁଇଁ ମୋର୍ ନାଁ କାଣା ଟିକେ ପ୍ଲିଜ, ପ୍ଲିଜ, ଥରେ ଖାଲି। ଯା ବୋ, I love you. ଆରେ, good night, love you too. Thank you. ଶୁନ ଜିଜୁ, ଆମକୁ ଚାକର ଫାକର ଦରକାର ନାଇଁ ନା, ଫାଲତୁ ଚାକର, ଛି। ନାଇଁ, ଦାଦାର ବାପା, ତମେ କାମ କରବ। ହଁ, ତମେ ଚାକର କେ ନିକଲେଛ ନା, ତମେ କାମ କରବ, ଆମେ କିଛି କାମ ନାଇଁ କରୁ। ଚାକର ମାନେ ତମେ ରଖବ। ଧର। ହଁ। ଚାଲ। ବହୁତ ବହୁତ ଧନ୍ୟବାଦ ମହାମନ୍ତ୍ରୀ। ମହାରାଜ, ଟିକେ ବିଶ୍ରାମ ପରେ ଆଉର ଥରେ ଏମାନଙ୍କୁ ସୁଯୋଗ ଦେବ। ହଁ ମହାରାଜ। ଏଟା ମୋର ଆଦେଶ। ଯଥାଜ୍ଞା। ଆଉ ସମବେତ ଜନତା ମାନଙ୍କର